ଜୁହାର, ଗୁଡ୍ ଆଫ୍ଟରନୁନ୍। ଆଉ ଏଟା ଦେଖ, ବହୁତ ସାରା ଝୁରି ଅନା ହେଇଛେ, ସେ ଦିନର ଝୁରି ଏ। ଆଉ ବହୁତ ବହୁତ ଥିଲା ବେଲେ ଇନୁ ହିଁ ଦେଖେଇ ଦଉଛେ ମୁଇଁ। ଆଉ ଏଟାକେ ସଫା କରୁଛନ୍। ଆଉ ଆଜ୍ ମୁଇଁ ଝୁରିର ଦୁଇଟା ରେସିପି ଦେଖାବି। ମୋର୍ ବହୁତ ଇଚ୍ଛା ଥିଲା ଇ ଛୋଟ ଛୋଟ ଝୁରିର ରେସିପି ବନାବାର୍। ଆଉ ଏଇଟା କିନି ସୁରସୋ, ଜିରା, ଗୋଟ ମିର୍ଚା ଏ, ଆଉ ଅଦା, ଲେସୁନ୍, ଶୁଖା ମିର୍ଚା ଏ। ଇ ଶୁଖା ମିର୍ଚାଟା କଲର୍ ଆସବା ହେତାର୍ ଲାଗି ଏ, ନି ଜଲେ ଏଇଟା। ଏଟାକେ ମୁଇଁ ବାଟି ପକାସି। ଆଉ ବାକି ଜିନିଷ୍ ମାନେ ମୁଇଁ ବହରେଇଛେଁ, ପାତଲ ଘଣ୍ଟା, ଧନିଆ ପତର୍, ଉଇଲ୍। ଆଉ ଦେଖ, ମସଲାକେ ବି ବାଟିକିରି ରଖିଛେଁ ପାସେ। ଆଉ ଦେଖ, ମତେ କିନି ବହୁତ ଦିନୁ କମେଣ୍ଟ ଆସୁଥିଲା କି ଛୋଟ ଝୁରିର ରେସିପି ଦେଖାବ କହିକିରି। ଆଉ ହେଟା କିନି ହେ ବେଙ୍ଗଲୋର ନେ ନି ମିଲେ ଛୋଟଟା, ଟିକେ ବଡ଼ ବଡ଼ ସାଇଜର ସବୁବେଲେ ମିଲସି। ଆଉ ହେଥିର୍ ଲାଗି ମୁଇଁ ହେନେ ଦେଖେଇ ନି ପାରୁଥାଇ। ଆଉ ବେଲେ ଇନେ କେ ଆସିଛେଁ ଆଉ ମିଲିଛେ ଝୁରି ବି, ବେଲେ ହେଥିର୍ ଲାଗି ମୁଇଁ ଦୁଇଟା ରେସିପି ବନେଇ ପକଉଛେଁ। ଆଉ ଟିକେ ଜହ ବି ବେଶୀ ଟିକେ ଝୁରି ଆନିଥିଲୁ। ଆଉ ଏଇଟା ପାତଲଘଣ୍ଟାକେ ମୁଇଁ ଛୋଟ ଛୋଟ କରିକିରି କାଟୁଛେଁ। ଛୋଟ ଛୋଟ କରିକିରି କାଟଲେ କିନି ଜଲ୍ଦି ନୁ ସିଝି ଯିସି। ଆଉ ପାତଲଘଣ୍ଟାଟା କିନି ଜନା ନି ପଡ଼ଲେ ହିଁ ଭଲ୍ ଲାଗ୍ସି। ଦେଖବ, ଶାଗ୍ ତୁନ୍ ଟିକେ ବିଲି ଯାଇଥିସି ବେଲେ। ଆଉ ଏନ୍ତା ଜନା ପଡ଼ୁଥିବା ବେଲେ ତ ଭଲ୍ ନି ଲାଗେ, ବେଲେ ହେଥିର୍ ଲାଗି ଛୋଟ ଛୋଟ କରି କାଟିଦେଲେ ବଢ଼ିଆ ସେ ଜଲ୍ଦିନୁ ବି ସିଝି ଯିସି ଆଉ ଭଲ୍ ବି ମିଶି ଯିସି। ଆଉ ମତେ ବହୁତ ଖୁସି ଲାଗୁଛେ ଏଥିର୍ ଲାଗି କି ମୁଇଁ କିନି ଇନ ବସିକିରି କାମ୍ କରୁଛେଁ। କେନ୍ସି ବି କାମ୍, ଖୁରି ଗିନା ମାଜଲେ ବି ବସିକିରି, ମାନେ କଟା ଛଟା କଲେ ବି ବସିକିରି, ଆଉ ରାନ୍ଧଲେ ବି ବସିକିରି, କାଏଁଯେ କି ଆମର ଗ୍ୟାସ୍ ସରି ଯାଇଥିଲା, ଆନଲୁ ନ, ବେଲେ ଇ ଛୋଟ୍ ଗ୍ୟାସ୍କେ ଆମେ ଭରେଇଛୁଁ, ବେଲେ ଅଲଗା ଲୋକର୍ ଏଇଟା, ବେଲେ ହେଥିର୍ ଲାଗି ପହଲେ ଇଥିରଟା ସାରି ଦେସୁଁ, ହେଲେ ତାହାକେ ଫେର୍ ରିଟର୍ନ କରବାର୍ ଅଛେ କହିକିରି ଇ ଗ୍ୟାସ୍କେ ହିଁ ରାନ୍ଧୁଛୁଁ। ବେଲେ ଇ ଗ୍ୟାସ୍ ଥି କିନି ବସିକିରି ରାନ୍ଧିକେ ଲାଗୁଛେ, ମାନେ ତଲେ, ବେଲେ ବହୁତ ଭଲ୍ ଲାଗୁଛେ। ଆଉ ଏଇଟା ମୁଇଁ ଉଇଲ୍କେ ବି ଏନ୍ତା କାଟି ପକଉଛେଁ। ଯେନ୍ତା ମନ୍ ଲାଗ୍ବା ହେନ୍ତା କାଟଲେ ବି ହେସି, ଏଇଟା ତ ସିଝି ଗଲେ ଜନା ବି ନି ପଡ଼େ। ଆଉ ଆମର୍ ଗାଁ ଆଡ଼େ ତ ସଭେ ଏନ୍ତା ପନଖି ଥି କାଟସନ୍, ଆଉ ବସିକିରି ହିଁ କାଟସନ୍, କାହିଁ ଚକୁ ଛୁରୀ ଏନ୍ତା ଏ ନି କରଲେ। ଆଉ ଏଇଟା ମୁଇଁ ଦେଖ ଜଲାଲି ନ ଚୁଲ୍ହା। ଆଉ ଆମର୍ ଇ କାନ୍ଥି ମାନେ କିନି ଯେତେବେଲେ ଆମେ ଘର୍ ବନେଇଥିଲୁ, ଟିକେ କମ୍ ଜିନିଷ୍ ଦିଆ ହେଇଥିଲା, ମେଟେରିଆଲ୍ ମାନେ ଯେନ୍ତା କି କମ୍ ସିମେଣ୍ଟ, ଟିକେ ବେଶୀ ବାଏଲ୍ ଦିଆ ହେଇଥିଲା, ହେଥିର୍ ଲାଗି କିନି ଝଡ଼ି ଝଡ଼ି ଯାଉଛେ ଆଉ ଭଲ୍ ନି ହେବାର୍। ବେଲେ ଆଉ ମାନେ ଆଉ ଏଥିକେ କାଏଁ ଏ କର୍ମା, ଏକା ସାଙ୍ଗେ ଆରାମସେ ଧୀରେ ଧୀରେ କରିକିରି ବନାମା ନ କହୁଛୁ, ମାନେ ଭଲ୍ କରି ବନେଇଦେମା କହୁଛୁ। ଆଉ ଏଥିକେ ଫେର୍ ଏ ନି କରବାର୍। ଆଉ ଏଇଟା କିନି ପେଣ୍ଟ ମାରଲେ ହେଲେ କିନି ହେନ୍ତା ହଉଛେ। ଆଉ ହେବାନ ଧୀରେ ଧୀରେ। ହେ ବେଲର୍ ସିଚୁଏସନ୍ ଅଲଗା ଥିଲା, ଅଲଗା ଟିକେ ସବୁ ଜିନିଷ୍ର ଏ ଥିଲା, ଅଭାବୀ କହ, ହେଥିର୍ ଲାଗି ଏନ୍ତା ହେଇଯାଇଛେ। ସବୁ କାନ୍ଥିଟା ହେନ୍ତା ହେଇଛେ। ଗୁଟେ କାନ୍ଥିଟା ହେନ୍ତା ହେଲେ ଭେଲ୍ ବନେଇ ହେଲେ ଦେତ, ବେଲେ ସବୁ କାନ୍ଥି ହେନ୍ତା ହେଇଛେ ଘର୍ ସାରା, ବେଲେ କିନି ଆଉ ନି କରବାର୍ ନ, ଏଟାକେ ଆରାମସେ ଦେଖିକିରି ଧୀରେ ଧୀରେ କରିକିରି ଭଲ୍ କରି ବନେଇଦେମା କହୁଛୁଁ। ଆଉ ଏଇଟା ମୁଇଁ ତେଲ୍ ଦେଇଦେଲି। ଆଉ ତେଲ୍ ଗରମ ହେଇଗଲେ ଫୁଟନ୍ ଦେବି। ଆଉ ବହୁତ ବହୁତ ଭଲ୍ ଲାଗୁଛେ, ମାନେ ଛୋଟ୍ ଝୁରି, ମାନେ 4-5 ବରଷ ହେଇଗଲାନ ଲେଖେ ଛୋଟ୍ ଝୁରି ଖାଇବାଟା। ମାନେ ଆମେ ଏଇ ଗଲା ବରଷ ଆସିଥିଲୁ ଯେ କିନି ଆମର୍ ଯେନ୍ ଭଡ଼ାବାଲା ଅଛେ ତାଙ୍କର୍ ଟିକେ ଅସୁବିଧା ଥିଲା ଏନ୍ତା ଦଶରା ମାସେ, ବେଲେ ଆଉ ଝୁରି ଶିକାର ନି ଖାଇ, ତାଙ୍କ ହେଇନଥିବ ଆଉ କେନ୍ତା ଖାଇବ, ବେଲେ ନି ଖାଇ। ଆଉ ବେଲେ ହେବେଲନୁ ଇଚ୍ଛା ଅଛେ ନ ପୁରା, ବେଲେ 2 ବରଷ ହେଇଗଲାନ। ଆଉ ତାର୍ ଆଘୁନୁ ବି କେତେ ଦିନ ଥିଲା ନି ଥେଇ, ନି ଖାଇ ଆମେ। ଆଉ ଏଇଟା ମୁଇଁ ଉଇଲ୍ ଦେଇଦେଲି, ଆଉ ଉଇଲ୍କେ କିନି ଟିକେ ଲାଲ୍ ହେବା ତକ୍ ଭାଜ୍ମା। ଆଉ ଉଇଲ୍ଟା ଟିକେ ଲାଲ୍ ହେଇଗଲେ ବାକି ଜିନିଷ୍ ମାନେ ଲଗାବି। ଆଉ ଇନେ ତ ଦେଖ ସବୁ ଠିକ୍ ଅଛେ, ବାକି ବାବୁର ଟିକେ ମନ୍ ନି ଲାଗବାର୍। ଆଉ ଦେଖ ଲାଲ୍ ହେଇଗଲାନ। ଆଉ ଏଖେନ୍ ଟିକେ ମୁଇଁ ଟିକେ ବାଗିର୍ ମିର୍ଚା ଗୁଣା ଦେବି। ଆଉ ଟିକେ ହଲ୍ଦି, ହଲ୍ଦି ତ ଯେନ୍ତା ହେଲେ ବି ଲଗାମା, ମିର୍ଚା ଗୁଣା ଟିକେ ଲଗାଲେ କିନି କଲର୍ ଭଲ୍ ଆଏସି, ହେଥିର୍ ଲାଗି ଟିକେ ବାଗିର୍ ଲଗେଇଦେଲି। ଆଉ ତାରପରେ ଏଥିକେ ମୁଇଁ ଏଖେନ୍ ଅଦା ଲେସୁନ୍, ଯେନ୍ ଅଦା ଲେସୁନ୍ ବାଟିକି ରଖିଛେଁ, ହେଟା ଲଗେଇ ଦଉଛେଁ। ଆଉ ଟିକେ ଭଲ୍ କରି ଭାଜିଦେମା, ସବୁକେ ମିଶେଇଦେମା। ଆଉ ଅଲଗା ଅଲଗା ମାନେ ବାବୁକେ ଟିକେ ଭଲ୍ ନି ଲାଗବାର୍, ବାକି ହାମକେ ତ ଭଲ୍ ଲାଗୁଛେ, ବେଲେ ହେଥିର୍ ଲାଗି କିନି ଆମକେ ଟିକେ ଭଲ୍ ନି ଲାଗବାର୍। ବାବୁ କିନି ଇନେ ରହିକେ ଯେ ମନ୍ ନି କରବାର୍, ଟାଇମ୍ ଟେବୁଲ୍ ତାର୍ ଠିକ୍ ବିଗିଡ଼ି ଯାଇଛେ, ଖାନା ପିନା ସବୁ, ବେଲେ ହେଥିର୍ ଲାଗି ମନ୍ଟା ଟିକେ हमर ବି ଖରାପ୍। ବାକି ଏଖେନ୍ ତ ଟିକେ ଆଇଛୁଁ ବେଲେ ରହେମୁ କହୁଛୁଁ, ସେ ଟିକେ ମିଶି ନି ପାରବାର୍ ଇନ ଜଲ୍ଦି ନୁ। ଆଉ ଏଖେନ୍ ମୁଇଁ ପାତଲଘଣ୍ଟା ବି ଦେଇଦେଲି, ମିଶି ନି ପାରବାର୍ ବେଲେ କିନି ତାକେ ଭଲ୍ ଫାଲ୍ ନି ଲାଗବାର୍, ହେଥିର୍ ଲାଗି ସେ ଟିକେ ଇଏ ହେଇଯାଉଛେ। ବାକି ଧୀରେ ଧୀରେ ତାକେ ବି ଭଲ୍ ଲାଗବା। ଆଉ ପାତରଘଣ୍ଟାଟା ଟିକେ ସିଝି ଯାଉ। ଆଉ ତାର୍ ପରେ ମସଲା ଲଗାମା, କାଏଁଯେ କି ଇ ସୁରଷୋଟା ଟିକେ ପଛେ ହିଁ ଲଗାସନ୍। ଆଉ ନୁନ୍ ଟିକେ ଦେଇ ଦଉଛେଁ, ତାକି ଜଲ୍ଦି ନୁ ପାତରଘଣ୍ଟାଟା ସିଝି ଯିବା। ନୁନ୍ ଟିକେ ଲଗେଇଦେଲେ କିନି ଜଲ୍ଦି ନୁ ହେଇଯିସି, ଦେଖବ ସିଝି ଯିସି। କେନ୍ସି ବି ଜିନିଷ୍ ପାଏନ୍ ପୁନା ବାହାରବା, ତାର୍ ପରେ ଭଲ୍ କରି ସିଝି ଯିବା। ଆଉ ତାର୍ ପରେ ମସଲା ଲଗାମା, କାଏଁଯେ କି ସୁରଷୋ ମସଲାକେ କିନି ପଛେ ହିଁ ଲଗାସନ୍, ବେଶୀ ନି ଭାଜନ୍ ସେଟାକେ, ହେଥିର୍ ଲାଗି। ଆଉ ଦେଖ, ଟିକେ ଟିକେ ବିଲି ଆଇଲାନ, ଏଦେ ଲଟକୁଛେ ଆଉ, ମାନେ ପାଏନ୍ ଟିକେ ଟିକେ ବାହାରଲା ଆଉ, ବେଲେ ଏତ୍କିରେ ଏଟା ସିଝି ଗଲାନ, ପୁରା ଭଲ୍ କରି ବିଲି ଯାଉଛେ। ଏନ୍ତା ପାତିଆ ଟିକେ କେଚି କୁଚା ଦେଲେ। ପାତଲ ଘଣ୍ଟାଟା କିନି ବିଲି ଗଲେ ହିଁ ଭଲ୍ ଲାଗ୍ସି, ନାହେଲେ ଭଲ୍ ନି ଲାଗେ। ଆଉ ତାର୍ ପରେ ଏଖେନ୍ ମୁଇଁ ଦେଇ ଦଉଛେଁ ଏଥିକେ ଯେନ୍ ସୁରଷୋ, ଜିରା ଆଉ ଗୋଟ୍ ମିର୍ଚାକେ ବାଟିଥିଲି, ହେଟା ଦେଇ ଦଉଛେଁ। ଭଲ୍ ଲାଗ୍ସି, ଭଲ୍ ଲାଗ୍ସି କହେଲେ କିନି ଏତ୍କି ଟାଇମ୍ ଥିକେ ଦେବେ ଇ ସୁରଷୋ ଜିରାର ପେଷ୍ଟକେ। ଆଉ ଏଟା ଭଲ୍ କରି ମିଶେଇ ଦେମା। ଆଉ ତାର୍ ପରେ ଟିକେ ବାଗିର୍ ମିଶେଇ ଦଉଛେଁ, ଆଉ ତାର୍ ପରେ ପାଏନ୍ ଦେବି, ଟିକେ ବାଗିର୍ ଭାଜି ଦଉଛେଁ। ଆଉ ଯେନ୍ତା ଇ ସୁରଷୋ ଜିରାର ତାର୍ କଞ୍ଚା ସ୍ମେଲଟା ପଲେଇ ଯିବା, ଆଉ ତାର୍ ପରେ ପାଏନ୍ ଲଗେଇଦେବି। ଆଉ ହେଇ ଆଇଲାନ ଇଟା। ଆଉ ଏଥିକେ କିନି ମୁଇଁ ପାଏନ୍ ଦେଇ ଦଉଛେଁ, ଇ ଯେନ୍ ବାଟିଥିଲି ହେଟା ଧୁଇ ଧୁଆ କରି ସବୁ ଦେଇ ଦଉଛେଁ। ଆଉ ଟିକେ ପାଏନ୍ ଦେବି ଏଖେନ୍। ଯେନ୍ ହିସାବର ଝୋଲ୍ ରଖବେ, ହେ ହିସାବର ପାଏନ୍ ଦେବେ। ଏଇଟା ବେଶୀ ଝୋଲ୍ କଲେ ଭଲ୍ ନି ଲାଗେ। ଆଉ ଟିକେ ପାଏନ୍ ଦେଇକରି ଟିକେ ଭଲ୍ କରି ଫୁଟାମା। ଆଉ ଖଣେ ବାଗିର୍ କିନି ଆମଚୁର୍ ଦେଇ ଦଉଛେଁ, ଆମୁଲ। ଆମନେ କିନି ଆମୁଲ ଭି ନି ନ, ମୋର୍ ବାପା ଏକଲା ଥିଲେ ବେଲେ କାଏଁ କରି କରବେ, ତାପନେ ଏତେ ପସନ୍ଦ ନି କରନ୍ ବେଲେ ନି ନ, ବେଲେ ହେ ଟିକେ ବାଗିର୍ ଥିଲା ବେଲେ ହେଟା ହିଁ ଦେଇଦେଲି। ଆଉ ଏଇଟା ଦେଖ, ଫୁଟୁଛେ ଭଲ୍ କରି, କାଏଁଯେ କି ଛୋଟ୍ ଛୋଟ୍ ଝୁରି ଏ ଆଉ ଭାଜି କରି ରଖିଛୁଁ ବେଲେ କିନି ହେଥିର୍ ଲାଗି ପାଏନ୍ କେ ଫୁଟିକି ଦେବେ, ନାହେଲେ ଗୁଣା ହେଇଯିବା ଏଇଟା। ଆଉ ପାଏନ୍ଟା ଫୁଟିଗଲା ପରେ ହିଁ ଦେବେ ଭଲ୍ କରି, କାଏଁଯେ କି ମସଲାଟା ଭଲ୍ କରି ଭାଜି ହେଇଯିବାର କଥା, ସିଝି ଯିବାର କଥା। ଆଉ ଝୁରିକେ ଟିକେ ଦେଇକରି ଟିକେ ବଲକେ ଦେଲେ ତ ଏଇଟା ହେଇଯିବା। ଝୁରିକେ ବି ଆମେ ଭାଜି ଦେଇଛୁଁ ବେଲେ ହେଥିର୍ ଲାଗି। ଆଉ ଏଇଟା ଟିକେ ବାଗିର୍ ମିଶେଇ ଦଉଛେଁ ହାଲକା, ନାହେଲେ ବିଲି ଯିବା, ଗୁଣା ହେଇଯିବା ଛୋଟ୍ ଛୋଟ୍ ଝୁରି ଏ ବେଲେ। ଆଉ ଏଟାକେ ଟିକେ ବାଗିର୍ ଫୁଟି ଯାଉ, ହେଲେ ରେଡି ହେଇଗଲା ଆମର୍ ଝୁରି ତୁନ୍। ଟିକେ ଖାପି ଦଉଛେଁ, ଆଉ ଦେଖ, ଏଇଟା ବଢ଼ିଆ ସେ ବଲକୁଛେ। ଏଖେନ୍ ଏଥିକେ ମୁଇଁ ଧନିଆ ପତର୍ ଟିକେ ଲଗେଇଦେବି। ଟିକେ ଧନିଆ ପତର୍ ଲଗେଇଦେବି, ଆଉ ତାର୍ ପରେ ଏଇଟା ଉତରେଇ ଦଉଛେଁ, ରେଡି ହେଇଗଲା। ଆଉ ବଢ଼ିଆ ହେଇଛେ। ଆଉ ଇଟା ଦେଖ, ଯେନ୍ ଫଲସା ପତର୍ ତୁଲିଥିଲେ, ହେ ଫଲସା ପତର୍ ଏ। ଆଉ ଆଜ୍ ମୁଇଁ ହେଇ ଫଲସା ପତର୍ ଥି ବନାବି ତାର୍ ଯେନ୍ ପତର୍ ପୁଡ଼ା ଝୁରି, ହେଥିର୍ ଲାଗି ମୁଇଁ ଦୁଇଟା ରେସିପି କହେଲି। ଆଉ ଏଇଟାକେ ମୁଇଁ ଦନା ଟିପି ପକଉଛେଁ। ଆଉ ଆମନେ କିନି ଖରକା ନିନ, ନାହେଲେ ଇ ବାଉଁଶ୍ ଥିର୍ ଖରକା ଥି କିନି ବଢ଼ିଆ ସେ ଟିପି ହେସି। ବେଲେ ଏଇଟା ମୁଇଁ ଅଲଗା ଖୁଣ୍ଟି ଥି ଟିପୁଛେଁ, ବାଡୁନ୍ ଖୁଣ୍ଟି ଥିକେ ଟିପୁଛେଁ କହ, ବାଡୁନ୍ ଖୁଣ୍ଟି ଥି ବି ହେଇଯିସି ଟିକେ ଆଁଟ୍ ଥିବା ହେଲେ। ଆଉ ଭଲ୍ ଲାଗୁଛେ, ମତେ ତ ଏତ୍କି ଭଲ୍ ଲାଗୁଛେ ଯେ ନି କହ। ଇ ଦିନ୍ ମାନେ ଇନେ ଥିଲେ କିନି ସବୁବେଲେ ଆଏତା ଇ ଦିନ୍ ମାନେ, ପ୍ରାୟ ମଝି ମଝି ଥି ଆଉଥିତା, ବାକି ଇନେ ତ ନି, ହେନେ ତ ବିଲକୁଲ ସପନ୍ ଏ ଇ ସବୁ ଜିନିଷ୍ କେ, ହେଥିର୍ ଲାଗି ମତେ ନିଜେ ଏନ୍ତା କରୁଛେଁ ବେଲେ କିନି ଭଲ୍ ଲାଗୁଛେ। ଆଉ ଏଇଟା ମୁଇଁ ଦନା ଟିପୁଛେଁ, ଝୁରି ପୁର୍ଗା ବନାବି ଯେ, ଆଉ ଏନ୍ତା ଯେନ୍ତା ଗିନା ଲେଖେ ହେବା ହେ ହିସାବର ପତର୍କେ ଲଗେଇ ଲଗେଇକିରି ଟିପି ପକାସନ୍। ଆଉ ଆମର୍ ସମ୍ବଲପୁରିଆ ହଉ କି ଓଡ଼ିଆ ହଉ, ଯେନ୍ କିନି ଯେ ଯେନ୍ ମାହୋଲ୍ ଥି ଅଛେ କିନି, ହେଟା ସଭେ ଜାନିଥିସନ୍, ସଭେ ସବକରି ଗାଁ ଗୁଟେ ଥିସି ଦେଖବ। ବେଲେ ସଭେ ଜାନିଥିସନ୍ ଇ ଜିନିଷ୍ ମାନକେ। ଆମର୍ ଗାଁନେ ତ, ମାନେ ଆମର୍ ସୁନ୍ଦରଗଡ଼ ନେ କହୁଛେଁ, ମୋର୍ ମାମୁଁ ଘରର୍ ଗାଁ ଏଟା। ମାନେ ଇ ଯେନ୍ ଦଶରା ପୂଜା, ଜନ୍ମାଷ୍ଟମୀ ସବୁବେଲେ ଜଙ୍ଗଲନୁ ପତର୍ ଆନସନ୍ ଆଉ ଘରେ ହିଁ ଟିପସନ୍। ଏନ୍ତା ଖଲିଦନା ଘିନିକିରି ନି ଆନତ୍। ବିହା ବରୁ ଥିକେ ବି କିନି ଏନ୍ତା ଖଲିଦନା ଘରେ ହିଁ ଟିପସନ୍। ବହୁତ ବଢ଼ିଆ ଲାଗ୍ସି। ଆଉ ଆମର୍ ମାନେ ଇ ଦେଶୀ ପତର୍, ସରଗି ପତର୍ ଥି ଖଲିଦନା ଟିପିକିରି ଖାଏବ ବେଲେ ଆଉ ବଢ଼ିଆ ଲାଗ୍ସି ଏନ୍ତା ଏ ଥିକେ। ଆଉ ଏଇଟା ଦେଖ, ଝୁରି ଧୁଇ ଧୁଆ କରି ରଖିଛେଁ। ଏଟା ବେଲବୁଡ଼ା ଟାଇମ୍ ଏ, ବେଲବୁଡ଼ା ହେଲାନ। ତାରପରେ ଏଇଟା ଝୁରି ଥିକେ ଏଖେନ୍ ଦେମା, ଯେନ୍ ଯେନ୍ଟା ମିଶାମା କହ, ହଲ୍ଦି, ନୁନ୍, ମସଲା, ହେଟା ମାନେ ସବୁ କାଟି କୁଟା କରି ରଖିଛେଁ। ଆଉ ଏଇଟା ଯେନ୍ ଅଦା ଲେସୁନ୍‌ର ପେଷ୍ଟ ଦେଇ ଦଉଛେଁ ଟିକେ ଚମଚେ ବାଗିର୍। ଆଉ ଯେନ୍ ସୋର୍ଷୋ ଜିରା ବାଟିଥିଲି ହେଟେ। ଆଉ ମସ୍ତ ଲାଗ୍ସି ପୁର୍ଗା, ଝୁରି ପୁର୍ଗା ହେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ଦେଖ, ପାତଲଘଣ୍ଟା ଆଉ କଞ୍ଚା ମିର୍ଚା ଆଉ ଏଇଟା କରଡି ଟିକେ ଅଛେ, କରଡିକେ ବି ଧୁଇକିରି ଛୋଟ ଛୋଟ କରି ଦେଇଛେଁ। ଏଇଟା ସବୁଟା ଟିକେ ଟିକେ ଦେଇଛେଁ, ଭଲ୍ ଲାଗ୍ସି, ମାନେ ଖଟା ଜିନିଷ୍ ଟିକେ ଦେବାର୍ କଥା। ଆଉ ଏଇଟା ମିର୍ଚା ଗୁଣ୍ଡା ଟିକେ ଦେଇଦେଲି, ଭଲ୍ ଦିସ୍ବା କହିକିରି। ଆଉ ଏଇଟା ହଲ୍ଦି ଗୁଣ୍ଡା ଏ। ହଲ୍ଦି ଆଁଇଷ୍ ବିଷର୍ ସେ ଟିକେ ହଲ୍ଦି ଦେସୁଁ ହିଁ ଦେସୁଁ। ଆଉ ଏଇଟା ଧନିଆ ପତର୍ ଏ, ଏଇଟା ବି ଛୋଟ ଛୋଟ କରିକିରି କାଟିଛେଁ। ଆଉ କିନି, କିଛି ନି ହେଲେ ବି କିନି ନୁନ୍ ହଲ୍ଦି ଟିକେ ବି କିନି ଏନ୍ତା ସାନି ଦେବ ଆଉ ପୁଡ଼ାବ ହେଲେ ବି ଭଲ୍ ଲାଗ୍ସି। ଏଇଟା ମାନେ ଝୁରି ପୁର୍ଗା କି ଛତି ହଉଛେ, ନୁନ୍ ଦେଇଦେଲି। ଆଉ ମାନେ ଝୁରିକେ ହଉ କି ପୁର୍ଗା କି ପୁଡ଼ା କହୁ, ଏକା କଥା ଏ। ଆଉ ଏଇଟା ମୁଇଁ ସୁର୍ଷୋ ତେଲ୍ ଟିକେ ଦେଇ ଦଉଛେଁ ଚମଚେ ବାଗିର୍, ଯେନ୍ତା ଲାଗ୍ବା ଲେଖେ। ଆଉ ଟିକେ ଭଲ୍ କରି ସାନମା। ଏଇଟା ସବୁ ନୁନ୍, ହଲ୍ଦି, ମସଲା, ଅଦା, ଲେସୁନ୍, ଧନିଆ ପତର୍, ପାତଲଘଣ୍ଟା ଆଉ କରଡି, ଇ ସବୁ ଦେଇ ଦେଇଛେଁ। ଆଉ ଭଲ୍ କରି ଏଖେନ୍ ସୁର୍ଷୋ ତେଲ୍ ଟିକେ ଦେଇକିରି, ନୁନ୍ ଦେଇକିରି ପୁରା ବଢ଼ିଆ କରି ମିଶେଇ ଦେବି। ଆଉ ସେ ପତର୍ ଦନା ଟିକେ ଦେମା। ଟିକେ ଧରିଦିଅ, ଧରିଦିଅ। ଆମର୍ ଇନ କିନି ଲାଇନ୍‌ର ବି ବହୁତ ଅସୁବିଧା, ମନ୍ କଲେ ଭାଗୁଥିସି। ବେଲେ ସେ ବାବୁର ତ ସବୁ ପରେଶାନୀ ହେଇଯାଇଛେ ପୁରା। ଆଉ ଏଇଟା ଦେଖ, ପତର୍ ଥି ବି ଟିକେ ତେଲ୍ ଦେଇଦେଲି। ପତର୍ ଥି ବି ଟିକେ ଟିକେ ସୋର୍ଷୋ ତେଲ୍ ଦେଇ ଦେଇଛେଁ, ନି ଲଟକେ ଆଉ ଭଲ୍ କରି ହେବା। ଆଉ ଏଥିକେ ଏଖେନ୍ ଝୁରିକେ ଭଲ୍ କରି ହାତେ ମିଶେଇ ଦେମା, ଭଲ୍ କରି ମିଶବା ଲେଖେ ସବୁ ଜିନିଷ୍। ଆଉ ଇ ଆମର୍ ଦନା ଥିକେ ରଖମା। ଆଉ ଏଇଟା ମୁଇଁ ଦେଇଦେଲି ଏଥିକେ, ମାନେ ସବୁକେ ଦେଇ ଦଉଛେଁ ଦନା ଥିକେ। ଆଉ ତାର୍ ପରେ ଏଇଟାକେ ଖାପି ଦେମା ଆଉ ଗୁଟେ ପତର୍ ଥିକେ। ଆଉ ଲାଇଟ୍‌ର ଅସୁବିଧା, ଆଉ ଲାଇନ୍ ବି ଘାଏ ଲେଖା ଯାଉଥିସି ବେଲେ ଟିକେ ଲାଇନ୍‌ଟା କମ୍ ଅଛେ, ବୁଝି ପାରୁଥିବେ। ଆଉ ଇଟା ମୁଇଁ ଏଖେନ୍ କିନି ଇଟା ଖାପନି ଗୁଟେ ଦେଇକିରି ଆଉ ଗୁଟେ ପତର୍ ଥିକେ ଏଟାକେ ଏ କରିଦେବି। ଆଉ ଦେଖ, ମୋର୍ ମା'କେ ଟିକେ ମୋବାଇଲ୍ ଦେଖାବ କହିଲେ ବେଲେ କିନି ଏନ୍ତା ଦେଖଉଛନ୍, ତାଙ୍କର୍ ହାତ୍‌ଟା ବି ଦିଶୁଛେ, ସେ ନି ଜାନ ଧରିକେ ଯେ। ଆଉ ଇନେ ସୁବିଧା ନି ହେବାର୍ ଲାଇଟ୍ ଲାଗି। ଆଉ ଏଟାକେ ଟିପି ଦେମା ଭାଉଁରେ। ଏନ୍ତା ମୁଡ଼ି ମୁଡ଼ି କରି ହେଲେ ସବୁଥି ଖାପି ହେଇଯିବା ଆଉ ଭଲ୍ କରି ହେବା କହ। ଆଉ ଇଟା କିନି ହେନ୍ତା ହଉଛେ ଟିକେ ଟିକେ, ମାନେ ଇ ଖୁଟିଟା ଭଲ୍ ନିନ, ବାଢ଼ୁନ୍ ଖୁଟି ଏ ବେଲେ ଲେସ୍ ହେଇଯାଉଛେ, ହେଥିଲାଗି ନି ଭାଙ୍ଗୁଥେ। ଆଉ ଇଟା ଏନ୍ତା ମୁଇଁ ଏନ୍ତା ଆଉ ଗୁଟେ ନୂଆ ନୂଆ ଖୁଟି ଆନିକିରି ସବୁଆଡ଼େ ଭାଉଁରେ ଏନ୍ତା ଟିପି ଦଉଛେଁ। The point which I want to be added is already there. Okay. So today I noticed that the mainframe jobs, JCI ଆଉ ବହୁତ ଲଖିଆ ଯେନ୍ ଆଡ଼େ ସବୁବେଲେ ଏନ୍ତା ପତର୍ ସବୁ ଜିନିଷ୍ ମିଲୁଛେ, ମାନେ ଟିକେ ଗାଁଟା ଗାଁ ଏ, ବହୁତ ଭଲ୍ ଲାଗ୍ସି। ସବୁ ଜିନିଷ୍ ନେଚୁରାଲି ମିଲସି ବେଲେ ବହୁତ ଭଲ୍ ଲାଗ୍ସି। ନାହେଲେ ଟାଉନ୍ ମାନକେ କାହିଁ ପାଏବ, ପତର୍ ପୁତରା ସପନ୍ ଏ। ଆଉ ଗାଁ ମାନକେ କିନି ସବୁ ଜିନିଷ୍ ଫ୍ରେଶ୍ ମିଲସି, ହେଟା ଗୁଟେ ଭଲ୍ ଜିନିଷ୍ ଏ। ମାନେ ସବୁ ଜିନିଷ୍ ଶାଗ୍ ତୁନ୍ ନୁ ନେଇକିରି ଝୁରି, ମାଛ୍ ମୁଚି ଯାହା ବି ଅଛେ କିନି ସବୁ ଫ୍ରେଶ୍ ମିଲସି। ଆଉ ଏଇଟା ଦେଖ, ମୁଇଁ କଢ଼େଇ ବସେଇ ଦେଇଛେଁ, ଆଉ ଟିକେ ତେଲ୍ ଟିକେ ଦେଇଦେବି। ଚୁହ୍ଲା ନେନ, ଚୁହ୍ଲା ଅଙ୍ଗ୍ରା ହେଲେ ତ ବେଶୀ ଭଲ୍ ହେତା, ବାକି ହେଥିର୍ ଲାଗି ମୁଇଁ ଇ ଗ୍ୟାସ୍ ଟିକେ କରୁଛେଁ। ଆଉ ଗ୍ୟାସ୍ ଟିକେ ବି ଭଲ୍ ହେସି। ଆଉ ଏଇଟା ଚମଚେ ବାଗିର୍ ଭଲ୍ କରି ବଡ଼ ଚାମଚ ଥି ଚମଚେ ତେଲ୍ ଦେଇଦେଲି। ଆଉ ଏଖେନ୍ ଆମର୍ ଯେନ୍ ବାନ୍ଧିକିରି ରଖିଛୁଁ, ମାନେ ଆମର୍ ଝୁରିକେ ଏଥିକେ ଦେଇଦେବି। ଝୁରିକେ ଇ ତେଲ୍କେ ଟିକେ ଫେଲେଇ ଦଉଛେଁ। ଆଉ ଏଖେନ୍ ଟିକେ ମୁଇଁ ରଖି ଦଉଛେଁ। ଆଉ ଏଇଟାକେ କିନି ପହେଲା 3-4 ମିନିଟ୍ କିନି ଟିକେ ମିଡ଼ିୟମ୍ ଫ୍ଲେମ୍ ଥି ହେଇକି ଦେବେ, ଆଉ ତାରପରେ ଲୋ କରିଦେବେ ଆଉ 10 ମିନିଟ୍ ଏଇ ରଖବେ। ସବୁ ଟୋଟାଲ୍ 15 ମିନିଟ୍ କହ ଗୁଟେ ସାଇଡ୍ ଆଡ଼େ, ତାରପରେ ଉଲ୍ଟାମା ଏଇଟା। ଯେ ପହିଲଟା ଟିକେ ବାଗିର୍ ତେଜ୍ କରିଦେଇଥିବେ ମିଡ଼ିୟମ୍ ଥିକେ, ହେଲେ ଝୁରି ମାନେ ଜୁଏଟା ଭଲ୍ କରି ବାଜବା। ଆଉ ଏଇଟା ଦେଖ, 15 ମିନିଟ୍ ପରେ ଏଇଟା ମୁଇଁ ଦେଖୁଛେଁ। ଆଉ ଟିକେ ଉଲ୍ଟାମା ଏଖେନ୍, ଆର ସାଇଡ୍ଟା ବି ଭଲ୍ କରି ହେବା। ଆଉ ଏତେ ଚମଚ ଥି କରି ଦେଖଲି ଯେ ନି ହେଲା ବେଲେ ହାତେ କରବି। ଚମଚ ଥି ଟିକେ ବେଶୀ ଅଛେ, ହେଥିର୍ ଲାଗି ନି ହେଲା। ଆଉ ବେଲେ ମୁଇଁ ଏଖେନ୍ ଟିକେ ହାତେ ଉଲ୍ଟେଇ ଦେବି। ଆଉ ଆର ସାଇଡ୍କେ ବି କିନି 10 ମିନିଟ୍, ଆର ସାଇଡ୍କେ ବି 10 ମିନିଟ୍ ଏଇଟା ହେଲେ ହେଇଯିବା। ଦୁହି ଆଡ଼େ ଦେଖ, ଇ ପତରଟା ବଢ଼ିଆ ସିଝି ଯାଇଛେ, ପୁଡ଼ପୁଡ଼ିଆ ହେଇକିରି ଆଏଲାନ। ବେଲେ ଆର ସାଇଡ୍ଟା ବି ହେନ୍ତା ଟିକେ ହେଇଯାଉ, ଆଉ ତାରପରେ ଟିକେ ହେଇଯିବା, ରେଡି ହେଇଯିବା କହ। ଆଉ ଦେଖ, ଇଟା ଆର ବି 10 ମିନିଟ୍ ହେଇଗଲା ପରେ ଇଟା ମୁଇଁ ବହରଉଛେଁ। ଆଉ ଟିକେ ବହର ଉତରାସି, ତାରପରେ ଟିକେ ଥଣ୍ଡା ହେଇକି ଦେବି, ଆଉ ତାରପରେ ଖୁଲବି, କାଏଁ କି ଗରମ ଅଛେ। ଆଉ ଏଇଟା ଦେଖ, ହେଇଗଲା। ଆଉ ଏଇଟା ହେଇଗଲାନ, ଆଉ ଟିକେ ଥଣ୍ଡା ବି ହେଲାନ। ପହିଲେ କିନି ତାର ଖୁଣ୍ଟି ମାନକେ ହିଟି ଦେମା, ହେଲେ ଏଇଟା ଭଲ୍ ଭାବେ ହିଟି ଯିବା। ବେଲେ ଦେଖ, କେତେ ସୁନ୍ଦର ହେଇଛେ ଯେ। ଲାଇଟ୍ର ଟିକେ ଅସୁବିଧା ଅଛେ, ହେଥିର୍ ଲାଗି ହେନ୍ତା ଦିଶୁଛେ, ବାକି ବଢ଼ିଆ ହେଇଛେ। ଆଉ ଆପଣମାନେ ବି ଟ୍ରାଏ କରବେ, ଆଉ କେନ୍ତା ଲାଗଲା ଯେ କମେଣ୍ଟ କରିକିରି କହେବେ। ଆଉ ମୁଇଁ ଏଇଟା ପତର୍ ଥି ବାଢ଼ିକିରି ଦେଖଉଛେଁ। ଆଉ ଆଜିର୍ ଭିଡିଓଟା କିନି ଏତ୍କି ହିଁ ରହେବା, ଫିର୍ ମୁଇଁ ନୂଆ ଭିଡିଓ ସାଙ୍ଗେ ଆଏବି। କାଏଁଯେ କି ବହୁତ ଭିଡିଓ ଲମ୍ବା ହେଇଯାଇସି, ହେଥିର୍ ଲାଗି ମୁଇଁ ଅଲଗା କିଛି ନି ଦେଖେଇ ଆଏଜ୍। ଆଉ ଦେଖ, କେତେ ସୁନ୍ଦର ହେଇଛେ ଯେ, ମାନେ ପତର୍ ଥି ଏନ୍ତା ବାଢ଼ବାଟା ଗୁଟେ ନା ମତେ ଗୁଟେ ଅଲଗା ଲାଗୁଛେ ଆଉ ବହୁତ ଖୁସି ଲାଗୁଛେ। ଆଉ ଗାଁ ମାନକେ କିନି ଏନ୍ତେ କରସନ୍ ଆଉ ଏନ୍ତେ ପତର୍ ଥି ହିଁ ଖାଏସନ୍, କେତେ କରିକିନା କର୍ମୁ କହେସନ୍। ଆଉ ପତର୍ ତ ସବକରି ଘରେ ଥିସି, ଏନ୍ତା କଞ୍ଚା ପତର୍ ନି ଥିଲେ କିନି ସରଗି ପତର୍ ସୁଖାଟା ହେଲେ ଥିସି। ବେଲେ ବହୁତ ଭଲ୍ ଲାଗୁଛେ ଆଉ।